Hello everyone, welcome to my mini vlogs. ତ ସାଙ୍ଗମାନେ, ଚାଲୁନ୍ ଦେଖମା, ଆଜି ଷ୍ଟାର୍ଟ କର୍ମା ଭିଡ଼ିଓଟା କେନୁ। ଏଇଟା ହଉଛେ ରାତି 10ଟା 15 ହେଲାନ। ତ ମୋ ଦିହି ଟିକେ ଖରାପ ହେଇଥିଲା, ତ ସେମାନେ ପରଟା ମୁଇଁ କରିଦେମି କହିଲେ। ସେ ତାପରେ ଅଫିସରୁ ସେ ଆସିକରି ପରଟା, ମୁଇଁ ଅଲରେଡ଼ି ଅଟାଟା ଚକଡ଼ି ଦେଇଥିଲି। ତ ମୁଇଁ କହିଲି, ମୁଇଁ କର୍ମି କହିଲି, ନା ତୁ ଥାଉ, ମୁଇଁ କରିଦଉଛେଁ, ତତେ ଥଣ୍ଡା ହେଇଛେ କହିଲେ। ତାପରେ ସାଙ୍ଗମାନେ ଦେଖୁନ୍, ଏଇଟା ପରଟା ଅଲରେଡ଼ି କରିସାରିଥିଲେନ, ମାନେ ଆଉ ଗୋଟେ ଦିନ ଥିଲା ପରଟା, ଗୋଟେ ଦୁଇଟା ଥିଲା। ତ ଏଇଟା ଦେଖୁନ୍, ମୁଇଁ ଅଧା କରିଦେମି କହିଲି ଆଉ ମୁଇଁ ସେ ବେଲି ଦେଇଥିଲି। ତାରପରେ ସାଙ୍ଗମାନେ, ଏଇଟା ଭଜା ବି ସେ ଭାଜି ଦେଇଥିଲେନ, ଆଲୁ ଆଉ ବିନ୍ସକେ ଭାଜିକରି ଥୋଇ ଦେଇଥିଲେନ। ତାରପରେ ସାଙ୍ଗମାନେ ଦେଖୁନ୍, ସେପଟେ ବସିତେ ସିମିଆ କରିଦେଇଥିଲେନ। ସିମିଆ ଟିକେ, ସିମିଆ ଏତେ ବଢ଼ିଆ ବନାସନ୍, ଆପଣ ଖାଇଲେ ତ ଛାଡ଼ମି ନାଇଁ କହିବେ। ତ ଆପଣ ନିଜେ ବି ସେମିତି ବନାବେ, ଦେଖିବେ। କାଜୁ ଆଉ କିସମିସ୍ ଟିକେ ବି ଦେବେ, ଆଉ ଇଲାଚି ଦେବେ, ଆଉ ବିସ୍କୁଟ, ମେରିଗୋଲ୍ଡ ବିସ୍କୁଟ ଟିକେ ସେଥିରେ ପକେଇଦେବେ, ଆଉ ଅମୁଲ ହଉ କି କ୍ଷୀର ହଉ ଦେବେ, ଏତେ ଟେଷ୍ଟ ଆସେ, ବଢ଼ିଆ ଲାଗ୍ସି। ସେ ତ ଫାର୍ଷ୍ଟ ଟାଇମ୍ ମୁଁ ଖାଇଛେଁ ମାଙ୍କନୁ, ମାନେ ସେ ବନାଲେ, ମୁଇଁ ତ ଏତ୍କି ନାଇଁ ଜାନିଥାଇ ଏମିତି ବନାସନ୍ ବୋଲି। ତ ଦେଖୁନ୍, ଏଇଟା ପରଟା ସାଙ୍ଗମାନେ ହେଇଯାଇଥିଲା ନା, ତାରପରେ ଏଇଟା ଗୁଟେ ପଟେ ନ ଖାଲି ଥିଲା, ସେଟା ବନେଇଦେମା, ଗରମ ଗରମ ଚାଲ ଖାଇମା କହିଲେ। ଏଇଟା ତାରପରେ ପରଟା ବସେଇ ଦେଇଛନ୍ ଗୁଟେ, ଆଉ ଏଇଟା ଦେଖୁନ୍ ସେପଟେ ହେଇଗଲାନ, ଆଉ ଚାଲୁନ୍ ଖାଇମା ତ କହିଲେ, ଆଉ ଆମେ ମାନେ ଗରମ ଗରମ ଖାଇ ଦେଇଥିଲୁ। ତ ସାଙ୍ଗମାନେ, ଗରମ ଗରମ ଖାଇବା ତ ଥଣ୍ଡା ଦିନ ତ ମତେ ଟିକେ ଥଣ୍ଡା ହେଇଥିଲା, ବହୁତ ଭଲ୍ ଲାଗ୍ସି। ଆଉ ସାଙ୍ଗମାନେ, ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ରହୁଛେଁ, ବାଏ।